ନମସ୍କାର କାଲିଆ। ହଁ। ଦେବୀ ନମିନେସନ ତ କଲା, କେନ୍ତା କରି ଜିତମା ବୋ? ଜିତବାଟା ତ ଜିତମା ଆଜ୍ଞା, ଖାଲି ଖର୍ଚ୍ଚା ଟିକେ ଅଛେ। ଖର୍ଚ୍ଚା? କେତେ ଲାଗବା ବୋ? ଟଙ୍କା 25-20 ଲାଖ ଖର୍ଚ୍ଚା ହେବା। 25 ଲାଖ? ଚିନ୍ତା ନାଇଁ କର, ଇ ପଇସା କେ ପାଏନ୍ ବାଗିର୍ ବାହାରି ଦେମା, ହେଲା? ବାଣ୍ଟି ଦେମା। ଗୁଟେ କାମ ଟେ କର। କାଲିଆ। ହଁ। ତୁଇ ଯେତେ ମୁନୁଷ୍ ପିଲା ଭୋଟର ଅଛନ୍, ହଁ। ସବକେ 10-10ଟା ପାଉଚ୍। ହଁ। ଆରୁ ହଜାରେ ହଜାରେ ତୁଇ ବାଣ୍ଟିଦେଲ ନେ। ହଁ ଆଜ୍ଞା। ହେଲା, ତୁଇ 10 ଲାଖ ଟଙ୍କା ଧରି କରି ଯା। ହଁ। ସବକେ ବାଣ୍ଟି ଆନ୍। ଆର୍ ଦେବୀ, ଆଜ୍ଞା। ତୁଇ ବି, ତୁଇ 10 ଲାଖ ଟଙ୍କା ଧର୍। ଆର୍ ଯେତେ ଲେଡିଜ ଅଛନ୍, ସବକେ ଶାଢ଼ୀ ଗୁଟେ, ସାୟା ଗୁଟେ, ବ୍ଲାଉଜ ଗୁଟେ, ଆର୍ ହଜାରେ ହଜାରେ ଟଙ୍କା ତୁଇ ବାଣ୍ଟିଦେଲ ଆନ୍। କେନ୍ତା କରି ନି ଜିତମା ଯେ ଦେଖମା। ଆଉ ଗୁଟେ କଥା ଶୁନ, ଆମର୍ ଏଗେନଷ୍ଟ ଯେ ବି ଉଠିଛେ, ସବକେ ହରାବାର ଅଛେ, ଆର୍ ମୁଇଁ ଜିତବାର ଅଛେ, ହେଲା? ଜିତମା ଆଜ୍ଞା। ଜିତମା ତ? ଡନ୍ କର। ଗ୍ୟାରେଣ୍ଟି ଜିତମା। ବାଧ୍ୟ ଜିତମା। ଜିତମା। ଡନ୍। ଆଜ୍ଞା ନମସ୍କାର। ଇ ବର୍ଷେ ମୁଇଁ ଇଲେକ୍ସନ ଭୋଟରେ ଉଠିଛେଁ ଆଜ୍ଞା, ଭୋଟ ଗୁଟେ ଗୁଟେ ଦେବେ। ଭୋଟ ଦେମା ଆଜ୍ଞା, ଭୋଟ ତ ହର୍ ବର୍ଷ ସମସ୍ତେ ଦଉଛୁ। ଭୋଟ ଦଉଛୁ, ନୋଟ୍ କାଇଁ? ଆଜ୍ଞା, ନୋଟ୍ର ଚିନ୍ତା ନାଇଁ କର, ଚିନ୍ତା ନାଇଁ କର ଆଜ୍ଞା। ନୋଟ୍ର ଆମେ ଇଟା ନୂଆ ନୂଆ ଉଠୁଛୁ, ଗାଁ ସରପଞ୍ଚ ଗୁଟେ ଭଲଟା ପାଇଛନ୍ ସବୁ ଲୋକ୍, ଆର୍ ଇଟା ଭଲ୍ ସରପଞ୍ଚଟେ, ଜାନିଛନ୍ କି ନା ଆଜ୍ଞା? ଆମେ ସେ ପଇସା ଖିଆ ସରପଞ୍ଚ କି ସଭ୍ୟ ନାଇଁ ସେ କି କିଛି ଲୋକ୍ ନାଇଁ ସେ, ଆମେ କିଛି ଆମେ ପଇସା ଖାଇବାର ନାଁ ନାଇଁ ନେ। ଏ ଯେ ନୂଆ କରି ଉଠେଇଛୁଁ, ଭଲ୍ ସରପଞ୍ଚ ବୋଲିକରି ବାଛିଛନ୍ ବୋଲିକରି ଆଜ୍ଞା, ଇଟା ଆମେ ତାକର୍ ସାଙ୍ଗରେ ବୁଲୁଛୁଁ। ପଇସା ଚିନ୍ତା ନାଇଁ କର, ପଇସା ନାଇଁ ମାଗବ ଆଜ୍ଞା, 5 ପଇସା ଆମେ ନାଇଁ ଦେଇପାରୁ। ଭଲ୍ ଯଦି ସରପଞ୍ଚ ଯଦି ଭାବୁଛ, ସେ ହିସାବେ ଭଲ୍ ଗୁଟେ ଭୋଟ୍ ଖାଲି ଦରକାର ମୋର୍ ପିଛା। ଆର୍ ମୁଇଁ ଜିତଲି ବୋଲେ ଆଜ୍ଞା, ଇ ପଞ୍ଚାୟତକେ ବଦଲେଇ ଦେମି ମୁଇଁ। ତମର କିଛି ଅସୁବିଧା ନାଇଁ ହୁଏ। କାର୍ କିଛି ଅସୁବିଧା ନାଇଁ ଯେ, ସବକେ ସାହାଯ୍ୟ କରମି, ସବୁ ଲୋକର ଖ୍ୟାଲ ରଖମି ମୁଇଁ। ଗାଁ ହେଲା। ଆପଣ ତ ଆଜ୍ଞା ଜିତବେ ଯେ ଭଲ୍ କଥା ହେ, ଜିତୁନ୍, ସମସ୍ତେ ତ ଇଲେକ୍ସନ ଲାଗି ଉଠିଛନ୍। ଆପଣ ଜିତୁନ୍, ଯେ ବି ଜିତୁନ୍, ଯେ ଜିତଲେ ବି ଆମର ଇ ଯେନ୍ ରୋଡ ରାସ୍ତା ଅଛେ, ଇଟା ଟିକେ ଭଲ୍ ହୋ ଆଜ୍ଞା। ଆପଣ ସୁଧାର କରୁନ୍। ହେଥିର୍ ଲାଗି ମୁଇଁ ଉଠୁଛେ ଆଜ୍ଞା। ଆଜ୍ଞା, ଶୁଣୁନ୍, ଶୁଣୁନ୍, ହେଟା କାଦ ହଉଛେ ଯେ କାଦ ନାଇଁ ହୁଏ ନେ। ଆମର୍ ସରପଞ୍ଚ 100ରେ 1 ନମ୍ବର ଅଛନ୍, ଜାନିଛ କି ନି, ବାଛିକରି ଉଠା ହେଇଛେ। ଆର୍ ତମେ ହେ ରୋଡ ଯେନ୍ କାଦ ହଉଛେ, କେବେ ବି କାଦ ଖଣ୍ଡେ ନାଇଁ ହୁଅ। ହଉ ଆଜ୍ଞା। ହେଲା। ଠିକ୍ ଅଛେ ଆଜ୍ଞା। ଠିକ୍ ଅଛେ। ଆଜ୍ଞା, ନମସ୍କାର। ଜୁହାର ଆଜ୍ଞା। ଆମର୍ ସିଂ ଆଜ୍ଞା ଉଠିଛନ୍, ଏଥର ଭୋଟ ଦେବାର ଅଛେ। କେନ୍ତା କେନ୍ତା କରବ? କିଏ ନାଇଁ ଆବୋ? ସିଂ ଆଜ୍ଞା। ଓ, ଆମର୍ ସିଂ ବାବୁ। ହଏ, ହଏ। କାଁ ବୋଲୁଛ କହ? ବୋଲେ ତାଙ୍କୁ ଜିତାବାର ଅଛେ, କେନ୍ତା କେନ୍ତା କରମା? କେନ୍ତା କେନ୍ତା କରମା? ଭୋଟ ଦେମା ଆରୁ ଉଠିଛେ ବୋଲେ ତ ଭୋଟ ଦେମା। ହଁ, ପଇସା ପତର ପଠେଇ ଦେଇଛ କି ନି? କେତେ କେତେ ଦେମା ଏ ତମର ପାର୍ଟିକେ ଦେଖ। ତା, ତମେ ତମର ହିସାବେ ଦେବ ନା। ଟଙ୍କା 10,000 ଦେମା, ତମେ ଖର୍ଚ୍ଚା ବାର୍ଚ୍ଚା କରିଥିବ, ତମର ପିଲାମାନକେ ଆନିଥିବ। 10,000 ନାଇଁ ହୁଏ ଆଜ୍ଞା। 10,000 କମ୍ ହେଇଯିବା, ଆମର ପାଖେ ବହୁତ ବହୁତ ଅଛି। ଟଙ୍କା 20-30,000 ରଖିଥ, 30,000 ରଖିଥ। ଖର୍ଚ୍ଚା ବାର୍ଚ୍ଚା କରବ, ହଁ, ହଁ, ଯେନ୍ତା ହେବା ନାଇଁ ଦେଖମା କେଁ। ହଁ, ହଁ। ଠିକ୍ ଅଛି। ଆର୍ ବି ଲାଗିପାରେ, ହଁ, ଅଛି? ପଛରଟା ଯେନ୍ତା ଦେଖମା। ଆଜ୍ଞା, କହି କରି ଆନୁ ପଇସା। ଠିକ୍ ଅଛି। ପଛରଟା ଯେତେ ହେବା, ଦେଖମା ଆଉ କାଣା। ଓକେ, ଓକେ। ବୁଝିଲେ କାଣା? ନାନୀ ମାନେ ବି ପଇସା ବାଣ୍ଟିଛନ୍, ସେମାନେ ବି ଜିତମୁ ବୋଲଛନ୍, କେନ୍ତା କରମା କହ? ଆମର୍ ସିଂ ଦା ବି ତ ପଇସା ବାଣ୍ଟିଛନ୍, ଆମେ ବି ତ ଜିତମୁ ବୋଲଛୁଁ। ଆମେ ଜିତମୁ, ଏମାନେ କାଣା ଜିତବେ? ହାଁ? ଏମାନେ କାଣା? ବାବୁ, କେବେ? ହାଁ? ତୁଇ ମୋର୍ ପାର୍ଟିକେ କାଣା ପାର୍ଟି ବୋ? ହାଁ? ହାଁ? ତୁଇ ମୋର୍ ପାର୍ଟିକେ ପାର୍ଟି କେନ୍ତା? କେନ୍ତା ହସୁଥିଲୁ? କେନ୍ତା ହସୁଥିଲୁ? ମନେ ମନେ ହସୁଥିଲୁ? ହସ୍ ତ, କେନ୍ତା ମନେ ମନେ ହସନ୍ ଯେ? ଠିକ୍ ଅଛି, ଠିକ୍ ଅଛି। କାଲୁ, ଜିତମା, ପକ୍କା ଜିତମା, ହେଲା? ପକ୍କା ଜିତମା ଆଜ୍ଞା। ଆମେ ଜିତମା ଅଛେ। ଆମେ ଜିତମା। ହଉ, ଯୋ ସିରିୟସ୍ କାମ କର। ହଁ, ହଁ। ଫୁଲ୍ ପ୍ରଚାର କର। ଫୁଲ୍ ପ୍ରଚାର। ଆର୍ ଆମକେ ଜିତକି ଦେଖାବାର ଅଛେ, ହେଲା? ହଁ, ହଁ, ଜିତମା। ଆର୍ ଜାନି ବାବୁକେ ହରାବାର ଅଛେ। ହଁ, ହଁ। ଜିତମା, ଜିତମା, ଆମେ ଜିତମା। ଠିକ୍ ଅଛେ। ବାବୁ ଭାଇ, ହଁ। ଆମର ଜାନି ଭାଇ ଆସିଥିଲା ଗା। ହଁ, ହଁ। ଭୋଟ ମାଗବାର ଲାଗି ଗା, ସରପଞ୍ଚରେ ଉଠୁଛନ୍। ହଁ, ହଁ, ହଁ। ଜାନି ଭାଇକେ ଦେମା ଗା ଭୋଟ ଏଥର। ଠିକ୍ ଅଛେ ଦାଦା, ଦେମା। ଭଲ୍ ଲୋକ୍ ସେ ବି, ଜାନି ଆଜ୍ଞା ବି ଭଲ୍ ଲୋକ୍। ଦେମା ଏଟାକେ ଦେମା। ଜୁହାର ଆଜ୍ଞା, ଆମେ ତ ହାରିଗଲୁ ଆଜ୍ଞା। କାଲିଆ, ହଁ। ଆମେ ହାରିଗଲୁ। ହଁ। ଦେବୀ, ଆମେ ଏତେ ପଇସା ବାଣ୍ଟିଥିଲୁ, ଫେର୍ ବି ହାରିଗଲୁ। ହଁ। ଆମେ ଯା ଯାକେ ପଇସା ବାଣ୍ଟିଛୁ, ହଁ। ଗୁଟେ ଗୁଟେକୁ ସବକେ କଲେକ୍ସନ କରବା ଅଛେ। ବାଧ୍ୟ ପିଟି ପିଟି କରି କଲେକ୍ସନ କର। ହଁ, ହେଲା? ଠିକ୍ ଅଛେ, ତମେ ମୋ ସାଙ୍ଗେ ଚାଲ। ହଁ। ଆମେ ଯା ଯା ହକେ ପଇସା ବାଣ୍ଟିଛୁ, ହଁ। ସେମାନେ ଭୋଟ ନାଇଁ ଦେଇଥିବେ। ସବକେ କଲେକ୍ସନ କରବା ଅଛେ, ଚାଲ। ଯିମା? ହଁ, ଯିମା। ଚାଲ, ଦେବୀ। କରବୁ। ହଁ, କାଁ ହେଲା, କାଁ ହେଲା କେ? ସିଂ ଆଜ୍ଞା ଡାକୁଛନ୍। ହଁ, ହଁ, ହଁ। ହଁ, ମକାଲୁ। ହଁ, ହଁ। ଶୁନ୍ ତ, ହଁ। ଆମେ ଯେନ୍ ଦେଇଥିଲୁ ପଇସା ଭୋଟ ଲାଗି, ହଁ, ଆମେ ତ ହାରି ଗଲୁ। ଆମର୍ ପଇସା ଦେ, ଫିରା। ଫିରା, ମୋର୍ ପଇସା ଫିରା। ଆଜ୍ଞା, ଫିରା ଆଜ୍ଞା। ଖର୍ଚ୍ଚ ହେଇଛେ। ହଁ ଆଜ୍ଞା, କାଁ କରବା ଆଜ୍ଞା, ଆପଣ ବାଧ୍ୟ ଫିରାବାକ୍ ପଡବା। ଆମେ ଜବରଦସ୍ତ ମୁଇଁ ପୁରା ହାରଲି ବୋ, ତତେ ବାଧ୍ୟ ଫିରାବାକ୍ ପଡବା। ଆଜ୍ଞା, ଭୋଟ ତ ଦେଇଛୁ ଆଜ୍ଞା, ଜବରଦସ୍ତ ନାଇଁ ମାଗି ତମକେ। ଜବରଦସ୍ତି ନାଇଁ ମାଗି ଯେ, ହାରଲି ବୋଲେ ମୁଇଁ ବୋ। କାଁ କରମା ଦେଖ, ଆଜ୍ଞା, ମୁଇଁ ତ ଭୋଟ ଦେଇଛେ ଆଜ୍ଞା। ଭୋଟ ଦେଇଛ କି ନାଇଁ ସେଟା ନାଇଁ ଜାନି। ମୁଇଁ ଦେଖ, ମୁଇଁ ଟାଇମ୍ ଦଉଛେଁ। 10 ଦିନ ଭିତରେ ମୋର୍ ପଇସା ମତେ ମିଲବା ଅଛେ। ଠିକ୍ ଅଛେ ଆଜ୍ଞା, 10-15 ଦିନ ଲାଗବା ଆଜ୍ଞା। ଠିକ୍ ଅଛେ। 10-15 ଦିନ ଭିତରେ ମତେ ମିଲବା ଅଛେ, ହେଲା? ଆଜ୍ଞା, ନମସ୍କାର। ନମସ୍କାର ଆଜ୍ଞା, ନମସ୍କାର। ଦେଖୁନ୍, ଆପଣଙ୍କର କୃପାରୁ ମୁଇଁ ଭୋଟ ପାଇକରି ଜିତିଛେଁ। ଆରୁ ଇ ପଞ୍ଚାୟତକେ କେନ୍ତା ବଢ଼ିଆ କର୍ମି ଆପଣ ଦେଖବେ। ଆରୁ ମତେ ବିଦାୟ ଦଉନ୍, ମୁଇଁ ଯାଉଛେଁ ଆଜ୍ଞା, ସବୁ ଲୋକର୍ ଭଲ୍ କର୍ମି। ଭଲ୍ କରବ ଆଜ୍ଞା, ଜିତଲ ଯେ ଖୁବ୍ ବଢ଼ିଆ ଲାଗଲା, ଖୁସ୍ ଲାଗଲା, ପହେଲା କରି ଉଠଲ। ଆରୁ ଏ ଗାଁର ଅବସ୍ଥା ଦେଖୁଛ, ହଁ। ସବୁ ଗୁଟେ ଗୁଟେ କରି ମଇଲା କିଲି ସବୁ କାମ ସାଫ୍ ହେବା କଥା, ଗାଁ ସୁରକ୍ଷିତ ଭଲ୍ ଦିଶବାର କଥା। ଭଲ୍ ହେବା ଆଜ୍ଞା, ଇଟା ମୁଇଁ ବାଦା କରୁଛେଁ, ଭଲ୍ ଆଜ୍ଞା, ଆଜ୍ଞା, ଭଲ୍ କରି କରି ଦେଖାମି। ସବୁ ଲୋକର୍ ସୁବିଧା କର୍ମି, ଗାଁର ସବୁ ଘର୍ ପକ୍କା ଘର୍ ହେବା, ରୋଡ ରାସ୍ତା ଏକ ନମ୍ବର ହେବା, ହଁ। ସ୍କୁଲ ହେବା। ହଁ। ହଉ ଆଜ୍ଞା। ଠିକ୍ ଅଛି। ଜଲ୍ଦି ଆଜ୍ଞା। ନମସ୍କାର, ମୁଇଁ ହଲଧର ବନଛୋର, GN ଜାନି ଗ୍ରୁପ। ଇ ଭିଡିଓ ମାଧ୍ୟମରେ ଆମେ ସଚେତନ କଲୁ ଯେ ସବକର୍ ଭୋଟ ଦେବାର ହକ୍ ଅଛେ, ଆରୁ ଭୋଟ ଦଉନ୍, ଠିକ୍ ଅଛେ, ବାକି ଲୋକ୍ ଦେଖିକରି ଦଉନ୍, ଆର୍ ଭଲ୍ ଲୋକକେ ଭୋଟ ଦଉନ୍। ଜୟ ହିନ୍ଦ। ଆଜ୍ଞା ନମସ୍କାର, ମୁଇଁ ଗୁଣନିଧି ଜାନି, GN ଜାନି ୱାନ୍ ପ୍ରଡକ୍ସନ୍ ୟୁଟ୍ୟୁବ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍, ଲାଇକ୍ କରୁନ୍, କମେଣ୍ଟ କରୁନ୍। ଆର୍ ଇ ଭିଡିଓ ଦେଖବେ, ଆପଣଙ୍କୁ ବହୁତ ବଢ଼ିଆ ଲାଗବା। ଜୟ ହିନ୍ଦ, ଜୟ ଭାରତ। ଜୟ କଲା। ଜୟ, ଜୟ।